ହେ ଗାଇସ୍, ସବକୁ ମୋର ରାମ ରାମ। ସୋ ଗାଇସ୍, ସକାଲ ସକାଲ ଯେନ୍ତା କି 5:45 ହେଇଛେ, ଆଉ ମୁଇଁ ଏବେ ପଲେଇ ଆସିଛେ ଗୁଟେ ଜାଗାକେ। ତ ଲୋକେସନଟା କହି ନାଇଁ ପାରେ, କାଏଁ ଥିଲେ ବୋଲେ ତମେ ଜାନି ପାରଥିବ ଲୋକେସନ ନାଇଁ କହେ ବୋଲିକରି। ଆଉ ଏବେ ଦେଖିନେ ପୁରା ସକାଲ ସକାଲ ହେ ଗାଇସ୍, ଦେଖିନେ ପୁରା ଖତରନାକ କୁହୁଡ଼ି ହେଇଛେ। ତ କୁହୁଡ଼ି ଯେନ୍ତା କି ଏଣ୍ଟ୍ରି କଲା ନ, ଆଉ ଦେଖ ଗାଡ଼ି ଏନ୍ତା ତାର ଲୋଗୋ ବାଡ଼ିକେ ଦେଖିନା ସୋର ବାଜିଥିବା। ଦେଖ କାଣା ଆନିଛୁଁ ଯେ। ତ ଆଖାଟା ଦେଖିନା ମହାଦେବ, ତ ମହାଦେବ ବାବା ମୁଣ୍ଡଟା କେନ୍ ଆଡ଼େ ଗଲା ଦେଖା ଦଉଁ। ମୁଣ୍ଡଟା ଷ୍ଟିକର ଲାଗି ପୁରା ଢେଣା ମୁଡ଼ା ହେଇଦେଇଛେ ନା। ବୋଲେ କାଏଁ ଥିଲେ ବୋଲେ ଗାଇସ୍, ଏଟା କାଲି ନାଇଟ୍ରେ ଧରା ହେଇଛେ, ତ ସେଥିର୍ଲାଗି ବୋଲିକରି, ତ ନାଇଟ୍ରେ ଧରା ହେଇଛେ, ଏବେ ଏଟା ଛାଡ଼ି ଆସୁଛେ, କାଏଁ ଥିଲେ ରାତି ତ ଛାଡ଼ି ନି ହେଲା 8:30, 9 ବଜେ। ତ ଏବେ ଚାଲ ସାପକେ ଛାଡ଼ବା, ତ ଦେଖମା ଟିକେ। ରାତିନୁ ରଖା ହେଇଛେ ଡବାରେ, ତ ଭିତରେ ହେଲ୍ଥ ଟିକେ ଖରାପ ହେଇଯାଇଛେ ଭଳିଆ ଲାଗୁଛେ। ତ ବାହାରୁ ଦେଖିବା। ସକାଲ ସକାଲ ଗାଇସ୍ ଦେଖିନିଅ, ପୁରାପୁରି ସକାଲ ସକାଲ 6 ବି ନି ବାଜା ତାଲି ମହାଦେବ ବାବାର ଦର୍ଶନ ମିଲିଗଲା। ମୁଡଟା ଭିତରେ ଅଛେ, ମୁଡଟା ଭିତରେ। ପୁରା ଦୁର୍ବଳ ହେଇଯାଇଛି। ପୁରା ଦୁର୍ବଳ ହେଇଯାଇଛି। ବାହାରଲା, ବାହାରଲା। ଓ ମାଇ ଗଡ୍, ଦୁର୍ବଳ କାଇଁ ବୋଲବୁ ରେ ବାବା। ଚାପି କରି ଦଉଛନ୍ ଦେଖୁଛି। ହ୍ୱାଇଟ୍ ଅଛି ନି ହେ? ତାପରେ ହ୍ୱାଇଟ୍। ତ ଗାଇସ୍ ଦେଖିନିଅ, କେ ଖତରନାକ। ଏଟା ସେ ସାପ। ନାଗ ବାବା। ହର ହର ମହାଦେବ। ଦେଖିନିଅ। କେନ୍ତା ଧରି ଦଉଛେ ଦେଖିନିଅ, ଚପ୍ କିନା, ଓ ମାଇ ଗଡ୍। ଖତରନାକ ଧରିଛେ, ତ ଛାଡ଼ି ଦଉଁ ଗାଇସ୍। ତ ଗାଇସ୍, ସକାଲ ସକାଲ ବ୍ରେକିଂ ନ୍ୟୁଜ୍ଟା ଥିଲା କିଛି ଏନ୍ତା। ତ ଗାଇସ୍, କେନ୍ତା ଲାଗୁଛି କମେଣ୍ଟରେ କହେବ, ଏଣ୍ଡ ଦେଖା ହେମା ନେକ୍ସଟ।